କାଣା ଆପଣମାନେ ସେକେଣ୍ଡ ହ୍ୟାଣ୍ଡ ଟ୍ରାକ୍ଟର ପରଚେସ୍ କରବାର୍ ଲାଗି ଚାହୁଁଛନ୍, ସେକେଣ୍ଡ ହ୍ୟାଣ୍ଡ ଟ୍ରାକ୍ଟର କମ୍ ଦାମରେ ନୂଆ ଭଲିଆ ଗାଡ଼ି କିଣବାର୍ ଲାଗି ଚାହୁଁଛନ୍? ତ ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଆମର ୟୁଟ୍ୟୁବ୍ ଚ୍ୟାନେଲ୍ରେ ଫେର୍ ଗୋଟେ ନୂଆ ଭିଡ଼ିଓରେ ଆପଣଙ୍କୁ ସ୍ୱାଗତ। ଆଉ ଆପଣମାନେ ଓଡ଼ିଶାର ଯେନ୍ ଜାଗାରୁ ବି ହଉ, ଯେନ୍ ଡିଷ୍ଟ୍ରିକ୍ଟରୁ ବି ହଉ କି ପୁରା ଯେନ୍ କୋଣରୁ ବି ହଉ, ଆପଣମାନେ ସେକେଣ୍ଡ ହ୍ୟାଣ୍ଡ ଆଉ ନୂଆ ମେସିନ୍, ତାର୍ ମାନେ ମେସିନ୍ ମାନଙ୍କର ନାମ ମୁଇଁ କହିଦେବାର୍ ଲାଗି ଚାହିଁମି। କଂକ୍ରିଟ ମିକ୍ସର ମେସିନ୍, ଯେନ୍ଟାକି ସିମେଣ୍ଟ ଇଟା ମେସିନ୍ ଆଉ ପେଭର ବ୍ଲକ୍ ମେସିନ୍ ଆପଣଙ୍କୁ, ଆଉ ଡିଜି ଯେନ୍ଟାକି କଂକ୍ରିଟ ମିକ୍ସଚର ମେସିନ୍, ରୋଟାଭେଟର, ଥ୍ରେସର, ତା ସଙ୍ଗେ ସଙ୍ଗେ ଆପଣମାନେ ସବୁ କିଛି ପାଇବେ, ଯେନ୍ଟାକି ମେସିନାରୀ, ଏଚିଭ୍ ମେସିନାରୀ ସଲ୍ୟୁସନ୍ ଗୋଟେ କମ୍ପାନୀଟେ ଅଛି। ଆଉ ଅଧିକା କିଛି ଜାନବାର୍ ଲାଗି ସେ ସ୍କ୍ରିନ୍ରେ ଦିଆଯାଉଥିବା ନମ୍ବରଥି ଆପଣ କଣ୍ଟାକ୍ଟ ବି କରବେ। ଆଉ ମୁଇଁ ସାଇଡ଼୍ରେ ଦେଇଦେଇଛେ ବ୍ୟାନର, ଆପଣମାନେ ଦେଖିପାରୁଥିବେ, ସିଧା ତାକର୍ ସଙ୍ଗେ ଯୋଗାଯୋଗ କରିପାରବେ। ଆପଣମାନଙ୍କୁ ଭଲ୍ ଭଲ୍ କଣ୍ଡିସନର ଯେନ୍ଟାକି ମେସିନ୍ ମାନେ ଆପଣଙ୍କୁ ଯୋଗେଇ ଦେବେ। ଆପଣ ଓଡ଼ିଶାର ଯେନ୍ ଜାଗାର ବି ହେଇଥଉନ୍, ଯେନ୍ ଡିଷ୍ଟ୍ରିକ୍ଟର ବି ହେଇଥଉନ୍, ଆପଣଙ୍କୁ ମେସିନ୍ଟା ଯୋଗେଇ ଦିଆହେବା। ପେଭର ବ୍ଲକ୍ ମେସିନ୍ ହଉ ବା ମିକ୍ସଚର ମେସିନ୍ ହଉ, ଥ୍ରେସର ହଉ, ରୋଟାଭେଟର ହଉ, ତାର୍ ସଙ୍ଗେ ସଙ୍ଗେ ଆପଣଙ୍କୁ ବହୁତ ଅଲଗା ଅଲଗା ମେସିନ୍ ମାନେ ଆପଣଙ୍କର ଡିମାଣ୍ଡ ହିସାବେ। ତ ଆଉ ବେଶୀ ଲେଟ୍ ନାଇଁ କରୁନ, ଚାଲୁନ୍ ଭିଡ଼ିଓ ଷ୍ଟାର୍ଟ କର୍ମା। ଆଉ ମେସି ଟ୍ରାକ୍ଟରଟେ ଆପଣମାନଙ୍କର ପାଖେ ଅଛେ, ଯେନ୍ଟାକି ସେକେଣ୍ଡ ହ୍ୟାଣ୍ଡ ଟ୍ରାକ୍ଟର ଆଉ ମାତ୍ର ବର୍ଷେର ଟ୍ରାକ୍ଟର ଆଉ କମ୍ ଦାମରେ ଆପଣମାନଙ୍କୁ ମିଳିବା। ତ ଚାଲୁନ୍ ଭିଡ଼ିଓ ଷ୍ଟାର୍ଟ କର୍ମା, ଆଉ ବେଶୀ ଲେଟ୍ ନାଇଁ କରୁନ, ଚାଲୁନ୍ ଭିଡ଼ିଓ ଷ୍ଟାର୍ଟ କର୍ମା। ଆଉ ଭିଡ଼ିଓ ଷ୍ଟାର୍ଟ କରବାରୁ ଯେନ୍ ଭାଇମାନେ ବି ଆମର ଚ୍ୟାନେଲ୍ରେ ନୂଆ ଥିବେ, ପ୍ଲିଜ୍ ଆମର ଚ୍ୟାନେଲ୍କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍, ସେୟାର କରିଦେବେ ଆର୍ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି। ତ ଚାଲୁନ୍ ଭିଡ଼ିଓ ଷ୍ଟାର୍ଟ କର୍ମା। ଆଉ ମୁଇଁ ଆଜି ପହଞ୍ଚି ଆସିଛେଁ ହରିଶଙ୍କର ରୋଡ, ଯେନ୍ଟାକି ଲାଠୋର କହେସନ୍, ଆଉ ଲାଠୋର ଗାଁରେ ପହଞ୍ଚି ଆସିଛେଁ। ଆଉ ଇନ ଗୁଟେ ଆପଣଙ୍କୁ ଟ୍ରାକ୍ଟରଟେ ବିକ୍ରିଟା ଅଛେ, ଯେନ୍ଟାକି ମେସି ଫର୍ଗୁସନ୍ 7235 DI, ଯେନ୍ଟାକି 40 HP କ୍ୟାଟେଗୋରୀର ଗାଡ଼ି ଏ। ଆଉ ଦେଖିପାରୁଥିବେ, ନ୍ୟୁ କଣ୍ଡିସନ୍ ଗାଡ଼ି ଅଛେ ଟୋଟାଲ। ଆଉ ଇ ଗାଡ଼ିଟା ବିକ୍ରି ଅଛେ, ଆଉ କେତେ କାଣା ଫିଚର୍ସ ଯେ ସବୁ କିଛି ଡିଟେଲ୍ ଜାନମା। ଗାଡ଼ିର ଦାମ କେତେ ପଡୁଛେ, ଆଉ ଗାଡ଼ି ସଙ୍ଗେ, ଟ୍ରାକ୍ଟର ସଙ୍ଗେ କାଣା କାଣା ମିଲବା, ଆଉ ସବୁ କାଣା କାଣା ସବୁ କିଛି ଡିଟେଲରେ ଜାନମା। କେନ୍ ଇୟରର ଗାଡ଼ି ଆଉ ଫାଇନାନ୍ସ କେତେ, ତାର୍ ମାନେ କେତେ ପଇସା ବାକି ଅଛେ, ତାହେଲେ EMI ସବୁ କିଛି ଡିଟେଲରେ ଜାନମା। ଦେଖିପାରୁଥିବେ, ଆଉ ଗାଡ଼ିର କଣ୍ଡିସନ୍ ଫାର୍ଷ୍ଟ ଦେଖିଦଉନ୍। ତ ଇ ସାଇଡ୍ ଆଡ଼ୁ ଲୁକ୍ସ ଏନ୍ତା ଦିଶୁଛେ ଟ୍ରାକ୍ଟରର, ଆଉ ଇ ସାଇଡ୍ ଆଡ଼ୁ ଲୁକ୍ସ ଦେଖିଦେମି, ବହୁତ ବେଟର, ବଢ଼ିଆ ଅଛେ 2023ର ଟ୍ରାକ୍ଟରରେ। ଆଉ ଇତାର ସଙ୍ଗେ ଆପଣଙ୍କୁ ନଙ୍ଗଲ ମିଲିଯିବା, ଯେନ୍ଟା ଗୁଟକା ନଙ୍ଗଲ କୁହାଯାଏସି, ଗୁଟକା ନଙ୍ଗଲ ମିଲିଯିବା। ଆଉ ଇ ସାଇଡ୍ ଆଡ଼ୁ ଏନ୍ତା କଣ୍ଡିସନ୍ ଅଛେ, ଆଉ ଟ୍ରଲି ଆପଣଙ୍କୁ ନାଇଁ ମିଲେ। ତ ଇ ସାଇଡ୍ ଆଡ଼ୁ ବି ଏନ୍ତା ଦିଶୁଛେ। ଇଟା ଯେତେ ନଙ୍ଗଲ ବାର ନାଇନ, ସବୁ କିଛି ବାର ଲଗେଇକି ଦେବେ, କାଣା କି ବାରଟା ଘରେ ଖୁଲି ଦିଆହେଇଛେ, ତ ଟ୍ରଲି କାମ ଲାଗି ଖୁଲି ଦିଆହେଇଛେ, ସେଥିଲାଗି ଇଟା ଆପଣଙ୍କୁ ଲଗେଇକରି ଦେବେ। ତ ଗାଡ଼ି ଆପଣମାନେ ଚାରିଆଡ଼ୁ ଦେଖିପାରୁଥିବେ କେନ୍ତା କଣ୍ଡିସନ୍ ଅଛେ, ଆପଣମାନେ ସିଧାସଳଖ ଇଆଡ଼ୁ ଦେଖିପାରୁଥିବେ। ଆଉ ଯଦି ଘଣ୍ଟାର ଯଦି କଥା କହମା ବେଲେ, ଆପଣଙ୍କୁ ଟାଇମ୍ର ଯଦି କଥା କହମା ବେଲେ, 1100 ପ୍ଲସ୍ ଗାଡ଼ି ଚଲିଛେ, ତାର୍ ମାନେ 1115 କି 20 ଘଣ୍ଟା ଖଣ୍ଡେ ଚଲିଛେ। ଆଉ ଲୁକ୍ସ ଆଉ ତାର୍ ମାନେ କେନ୍ତା କଣ୍ଡିସନ୍ ଅଛେ ଆପଣ ନିଜେ ଦେଖିପାରୁଥିବେ। ଆଉ ଇ ଗାଡ଼ିର ଡିମାଣ୍ଡିଂ ପ୍ରାଇସ୍ ହଉଛେ 1,20,000। ତ ଆପଣ ଯଦି ଚଏସ୍ କରବେ ଆଉ ଯଦି କଥା ହେବେ ବେଲେ 1,20,000ରୁ ବି କମି ପାରବା ଗାଡ଼ିର ରେଟ୍, 1,20,000ରୁ କମି ବି ପାରବା। ଆଉ କଲ୍ଟିଭେଟର ଇତାର ସଙ୍ଗେ ଫ୍ରିରେ ଦିଆହେବା ଲାଖେ 20ରେ, ଆଉ ସେଥିରେ ବି ଆପଣ ନେଗୋସିଏସନ୍ ରେଟ୍ରେ ବି ଆପଣ ନେଇପାରବେ। ଦେଖିପାରୁଥିବେ, କଣ୍ଡିସନ୍ ବହୁତ ବଢ଼ିଆ ବେଟର୍ ଅଛେ। ତ ଆଉ ଏନ୍ତା ନୂଆ ଭିଡ଼ିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍, ସେୟାର କରବେ ଆଉ ବେଲ୍ ଘଣ୍ଟିକେ ଦବାବାର ନାଇଁ ଭୁଲବେ। ତ ରହୁଛୁଁ, ଧନ୍ୟବାଦ। ଜୟ ଜଗନ୍ନାଥ, ଜୟ ମା ସମଲେଇ।